ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖ୍ୟ ଖବର। ପ୍ରଯୁକ୍ତି ବିଦ୍ୟାର ଉପଯୋଗ ସମକର୍ ଲାଗି ସୁଗମ କରବାର୍‌କେ ସବୁ ଦେଶର ଲକ୍ଷ୍ୟ ହେବାର ଦରକାର, କହେଲେ ପ୍ରଧାନମନ୍ତ୍ରୀ। ଭାରତ ଏଆଇ ଇମ୍ପାକ୍ଟ ସମ୍ମିଳନୀ 2026ର ପୂର୍ଣ୍ଣାଙ୍ଗ ଅଧିବେଶନକେ କଲେ ସମ୍ବୋଧନ। ବିଧାନସଭାନ ଉପସ୍ଥାପିତ ହେଲା ଚଲତି ଆର୍ଥିକ ବଛରର ଅର୍ଥନୈତିକ ସର୍ବେକ୍ଷଣ ରିପୋର୍ଟ। ଅଭିବୃଦ୍ଧି ହାର 7.9 ପ୍ରତିଶତ ରହେବା ବୋଲି ଆକଳନ। ବିଧାନସଭାନ ଆଏବାକାଏଲ୍ 2026-27 ଆର୍ଥିକ ବଛର ଲାଗି ବଜେଟ୍ ଉପସ୍ଥାପନ କରବେ ମୁଖ୍ୟମନ୍ତ୍ରୀ। ରାଇଜେ ଆଏଜଠାନୁ ମୂଲ ହେଲା ମେଟ୍ରିକ ପରୀକ୍ଷା ଆଉର୍ ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼ ଆଉ ଅନୁଗୁଳ, ଢେଙ୍କାନାଳକେ ସହରୀ ଅର୍ଥନୈତିକ ଅଞ୍ଚଳ ଭାବେ ବିକଶିତ କରବାର୍ ଲାଗି ମୁଖ୍ୟମନ୍ତ୍ରୀଙ୍କୁ ଅନୁରୋଧ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଏଥର ପୂରା ଖବର। ପ୍ରଯୁକ୍ତି ବିଦ୍ୟାର ଉପଯୋଗ ସମକର୍ ଲାଗି ସୁଗମ କରବାର୍‌କେ ସବୁ ଦେଶର ଲକ୍ଷ୍ୟ ହେବାର ଦରକାର ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଭାରତ ଏଆଇ ଇମ୍ପାକ୍ଟ ସମ୍ମିଳନୀ 2026ର ଗୁଟେ ପୂର୍ଣ୍ଣାଙ୍ଗ ଅଧିବେଶନକେ ସମ୍ବୋଧନ କରିକରି ଶ୍ରୀ ମୋଦି କହିଛନ୍, କୃତ୍ରିମ ବୁଦ୍ଧିମତ୍ତା, ଏଆଇକେ ମାନବୀୟ ମୂଲ୍ୟବୋଧ ଆଉ ମାର୍ଗଦର୍ଶନର ଆବଶ୍ୟକତା ରହିଛେ। ଏଆଇ ହେଉଛେ ମାନବତାର କଲ୍ୟାଣ ଲାଗି ଗୁଟେ ସହଭାଗୀ ସମ୍ବଲ। ବିଶ୍ୱସ୍ତରନ ଇ କ୍ଷେତ୍ର ବିକାଶ ଯାତ୍ରାଥି ଭାରତର ଗୁଟେ ଗୁରୁତ୍ୱପୂର୍ଣ୍ଣ ଭୂମିକା ରହିଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଭଗବାନ ବୁଦ୍ଧଙ୍କର ଜୀବନ ଆଦର୍ଶ ବାବଦେ ଉଲ୍ଲେଖ କରିକି ପ୍ରଧାନମନ୍ତ୍ରୀ କହିଛନ୍, ଗୌତମ ବୁଦ୍ଧ ଜ୍ଞାନ ପାଇଥିବା ଭୂମି ଇହାଦେ ସାରା ପୁର୍ଥିର୍ ଲାଗି ଶାନ୍ତି ଆଉ ଜ୍ଞାନର ଆଲୋକବର୍ତ୍ତିକା ହେଇଛେ। ସଠିକ୍ କାମ ସଠିକ୍ ବୁଝାମଣାନୁ ଆଏସି। ସମିଆ ଜାନିକରି ଠିକ୍ ଉଦ୍ଦେଶ୍ୟ ଆଉ ଠିକ୍ ନିଷ୍ପତ୍ତି ଜରିଏ ଏଆଇର ସକାରାତ୍ମକ ପ୍ରଭାବକେ ସୁନିଶ୍ଚିତ କରାଯାଇ ପାରବା ବୋଲି ପ୍ରଧାନମନ୍ତ୍ରୀ କହିଛନ୍। मैं मानव विजन प्रस्तुत करता हूं। M, moral systems, AI ethical guidance पर आधारित हो। A, accountable governance, transparent rules and national sovereignty, जिसका डेटा उसका अधिकार। A, accessible and inclusive, AI monopoly नहीं, मल्टीप्लायर बने। V, valid, AI lawful हो। ବିଧାନସଭାନ ଆଏଜ୍ ଚଲତି ଆର୍ଥିକ ବଛରର ରାଜ୍ୟ ଅର୍ଥନୈତିକ ସର୍ବେକ୍ଷଣ ରିପୋର୍ଟ ଉପସ୍ଥାପନ କରାଯାଇଛି। ଇଥି ରାଜ୍ୟର ପ୍ରକୃତ ଅଭିବୃଦ୍ଧି ହାର 7.9 ପ୍ରତିଶତ ରହେବା ବୋଲି ଆକଳନ କରାଯାଇଛି। ଗଲା ଆର୍ଥିକ ବଛରନୁ ଇ ବଛର ଅଭିବୃଦ୍ଧି ହାର ଏତକା ରହେବା। ସର୍ବଭାରତୀୟ ସ୍ତରନ ଇ ଅଭିବୃଦ୍ଧି ହାର 7.4 ପ୍ରତିଶତନୁ ଭିଲ୍ ଇଟା ଏତକା ହେବା ବୋଲି ଆକଳନ କରାଯାଇଛି। ଭିନ୍ ଭିନ୍ କ୍ଷେତ୍ରନ ବରକସ୍ ଅଭିବୃଦ୍ଧି ହାର ସଙ୍ଗେ ରାଇଜେ ସରକାରୀ ଆଉ ବେସରକାରୀ କ୍ଷେତ୍ରଥି ପୁଞ୍ଜି ନିବେଶ ବଢ଼ିଛେ। ଆଏବା ବଛରମାନକେ ରାଜ୍ୟର ଅଭିବୃଦ୍ଧି ଏତକା ତୁର୍ତି ହେବା ବୋଲି ରିପୋର୍ଟଥି କୁହାଯାଇଛି। ଚଲତି ଆର୍ଥିକ ବଛରେ ରାଜ୍ୟର ଅର୍ଥନୈତିକ ଆକାର 9.9 ଲାଖ କୋଟି ଟଙ୍କା ହେବା ବୋଲି ଅନୁମାନ କରାଯାଇଛି। ଇ ସମୟଥି ରାଜ୍ୟବାସୀଙ୍କର ମୁଣ୍ଡପିଛା ଆୟ ବଢ଼ିଛେ। କୃଷି ଆଉ ଆନୁଷଙ୍ଗିକ କ୍ଷେତ୍ରଥି ଇ ଆର୍ଥିକ ବଛରେ ଅର୍ଥବ୍ୟବସ୍ଥା 19.6 ପ୍ରତିଶତ ରହେବା ବୋଲି ଅନୁମାନ କରାଯାଇଛି। ସର୍ବଭାରତୀୟ ସ୍ତରନ 16.8 ପ୍ରତିଶତନୁ ଇଟା ଏତକା ରହେବା। ଇ ବଛର ଭିଲ୍ ଖାଦ୍ୟଶସ୍ୟ ଉତ୍ପାଦନ ବଢ଼ିପାରେ। ଗୁରସ୍ ଆଉ ମାଛ୍ ଉତ୍ପାଦନ, ସାମୁଦ୍ରିକ ରପ୍ତାନୀ ଭିଲ୍ ବଢ଼ୁଛେ ବୋଲି ରିପୋର୍ଟଥି ଉଲ୍ଲେଖ କରାଯାଇଛି। ସୂଚନା ଅନୁସାରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବାକାଏଲ୍ ବିଧାନସଭାନ ଆଏବା ବଛର ଲାଗି ବଜେଟ୍ ଉପସ୍ଥାପନ କରବେ। ବିଧାନସଭା ବଜେଟ୍ ଅଧିବେଶନଥି ଆଏଜ୍ ଭିଲ୍ ବିରୋଧୀଙ୍କର ଜବର କିଲ୍ଲା ଗଗା ଲାଗି ଗୃହକାର୍ଯ୍ୟ ବାଧାପ୍ରାପ୍ତ ହେଇଥିଲା। ଆଏଜ୍ ସକାଲ ବେଲା ଗୃହକାର୍ଯ୍ୟ ମୂଲ ହେଉନସାର ବିରୋଧୀ ବିଜେଡି ଆଉ କଂଗ୍ରେସ ସଦସ୍ୟମାନେ ଧାନଘିନା ବ୍ୟବସ୍ଥା ଆଉ ଚାଷୀ ସମସ୍ୟାକେ ନେଇକରି ହୋ ହଲ୍ଲା କରବାନୁ ପ୍ରଶ୍ନକାଳ, ଶୂନ୍ୟକାଳ, ରାଜ୍ୟପାଳଙ୍କର ଅଭିଭାଷଣ ଉପରେ ଧନ୍ୟବାଦ ପ୍ରସ୍ତାବ ବାବଦେ ଭିଲ୍ ଆଲୋଚନା ନାଇଁ ହେଇପାରିଲା। ସକାଲର 10 ବାଜିକରି 35 ମିନିଟ୍ନୁ 11:30 ବଜେ ତକ୍, ତାର ଉତରୁ 4 ବଜେ ତକ୍ ଗୃହ ମୁଲତବୀ ହେଇଥିଲା। 4 ବଜେ ଗୃହକାର୍ଯ୍ୟ ମୂଲ ହେଉନସାର ଫେର୍ ବିରୋଧୀ ସଦସ୍ୟମାନେ ହୋ ହଲ୍ଲା କରିଥିଲେ। ବିରୋଧୀଙ୍କର କିଲ୍ଲାଗଗା ଭିତରେ ସଞ୍ଜବେଲର 5 ବଜେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟପାଳଙ୍କର ବଜେଟ୍ ଅଭିଭାଷଣ ଉପରେ ଧନ୍ୟବାଦ ପ୍ରସ୍ତାବର ଉତ୍ତର ରଖିଛନ୍। ବିରୋଧୀ ସଦସ୍ୟମାନଙ୍କର ଗୃହନ ଆଚରଣ ଅତି ନୈରାଶ୍ୟଜନକ ଆଏ ବୋଲି ଇ ଅବସରେ ମୁଖ୍ୟମନ୍ତ୍ରୀ କହିଛନ୍। ଓଡ଼ିଶା ଆଉ ଛତିଶଗଡ଼ ଭିତରେ ମହାନଦୀକେ ନେଇକରି ଦେଖାଦେଇଥିବା ଜଲବିବାଦ ଲାଗି ଦୁହି ରାଜ୍ୟ ଭିତରେ ଆଲୋଚନା ପ୍ରକ୍ରିୟା ଜାରି ରହିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ବିଧାନସଭାନ ଆଏଜ୍ ଇ ବାବଦେ ଗୁଟେ ପ୍ରଶ୍ନର ଉତ୍ତରଥି ମୁଖ୍ୟମନ୍ତ୍ରୀଙ୍କର ତରଫୁ ସଂସଦୀୟ ବ୍ୟାପାର ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍, ମହାନଦୀ ଜଲବିବାଦର ଆପୋଷ ସମାଧାନ ଲାଗି ନୂଆଦିଲ୍ଲୀନ ମୁଖ୍ୟ ସଚିବ ସ୍ତରଥି ତିନିଟା ବୈଠକ ଆଉ 11ଟା ଯୁଗ୍ମ ବୈଷୟିକ କମିଟିର ବୈଠକ ହେଇସାରିଛେ। ମାମଲା ଏଛେନକା ପ୍ରାଧିକରଣ ପାଖେ ବିଚାରାଧୀନ ରହିଛେ। ଦୁହି ରାଜ୍ୟର ସରକାର ସକାରାତ୍ମକ ସକାରାତ୍ମକ ମନୋଭାବ ରଖିକିରି ବିବାଦର ସମାଧାନ କରବାର୍ ଲାଗି ଚେଷ୍ଟା କରୁଛନ୍। ଏଥିର୍ଲାଗି ରାଜ୍ୟ ସରକାର ଗୁଟେ ବୈଷୟିକ କମିଟି ଗଠନ କରିକିରି ଅଧିକାରୀ ସ୍ତର ଥି ବୈଠକ କରୁଛନ୍। ସେନ୍ତା ମନ୍ତ୍ରୀ ସ୍ତରନ ଭିଲ୍ କମିଟି ଗଠନ କରାଯାଇକିରି ଛତିଶଗଡ଼ ସରକାରଙ୍କର ସାଙ୍ଗେ ଆଲୋଚନା କରୁଛନ୍ ବୋଲି ଶ୍ରୀ ମହାଲିଙ୍ଗ ଗୃହକେ ସୂଚନା ଦେଇଛନ୍। ରାଜ୍ୟର 1123ଟା ପଡ଼ା ଗାଁକେ ରାଜସ୍ୱ ଗାଁ ମାନ୍ୟତା ଦେବାର ପ୍ରସ୍ତାବ ଜିଲ୍ଲାପାଳମାନଙ୍କର ପାଖେ ବିଚାରାଧୀନ ରହିଛେ ବୋଲି ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ବିଧାନସଭାନ ବିଧାୟକ ଅଶ୍ୱିନୀ କୁମାର ପାତ୍ରଙ୍କର ଗୁଟେ ପ୍ରଶ୍ନର ଉତ୍ତର ଥି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍, ରାଜ୍ୟେ ଏବ୍ ତକ୍ 5576ଟା ପଡ଼ା ଗାଁ ଭିତରୁ 1951ଟା ପଡ଼ା ଗାଁକେ ରାଜସ୍ୱ ଗାଁର ମାନ୍ୟତା ଦିଆଯାଇଛେ। ରାଜ୍ୟର ଭିନ୍ ଭିନ୍ ଜିଲ୍ଲାର ଜିଲ୍ଲାପାଳମାନଙ୍କର ପାଖେ 2502ଟା ପଡ଼ା ଗାଁକେ ରାଜସ୍ୱ ଗାଁ ଘୋଷଣା ଲାଗି ପ୍ରସ୍ତାବ ଆସିଥିଲା। ହେଲେ ସେ ଗାଁ ସବୁ ରାଜସ୍ୱ ଗାଁ ହେବାର୍ ଲାଗି ମାନଦଣ୍ଡ ପୂରା ନାଇଁ କରୁଥିବାନୁ ପ୍ରସ୍ତାବ ଖାରଜ ହେଇଥିଲା ବୋଲି ରାଜସ୍ୱ ମନ୍ତ୍ରୀ କହିଛନ୍। ସଦସ୍ୟମାନଙ୍କର ଭିନ୍ ଭିନ୍ ପ୍ରଶ୍ନର ଉତ୍ତର ଥି ରାଜସ୍ୱ ମନ୍ତ୍ରୀ କହିଛନ୍, ନୂଆ ଜିଲ୍ଲା ଗଠନ ଲାଗି ସରକାରଙ୍କର ପାଖେ 31ଟା ପ୍ରସ୍ତାବ ଆସିଛେ ଆଉ ନୂଆ ସବଡିଭିଜନ ଗଠନ ଲାଗି 66ଟା ପ୍ରସ୍ତାବ ଆସିଛେ। ସରକାର ସବୁ ପ୍ରସ୍ତାବ ଉପରେ ବିଚାର କରୁଛନ୍, ଠିକ୍ ସମୟ ଥି ଇଦିଗେ ପଦକ୍ଷେପ ନିଆଯିବା ବୋଲି ରାଜସ୍ୱ ମନ୍ତ୍ରୀ ଲିଖିତ ପ୍ରଶ୍ନର ଉତ୍ତର ଥି ସୂଚନା ଦେଇଛନ୍। Steel Authority of India, SAIL ଅଧୀନ ଥି ଥିବା ରାଉରକେଲା ବିମାନ ବନ୍ଦରକେ ଭାରତୀୟ ବିମାନ ବନ୍ଦର ପ୍ରାଧିକରଣ, AAI କେ ହସ୍ତାନ୍ତର କରବାର୍ ଲାଗି ରାଜ୍ୟ ସରକାର କେନ୍ଦ୍ର ସରକାରଙ୍କୁ ଅନୁରୋଧ କରିଛନ୍ ବୋଲି ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା ଆଏଜ୍ ବିଧାନସଭାନ ଗୁଟେ ପ୍ରଶ୍ନର ଉତ୍ତର ଥି କହିଛନ୍। ମନ୍ତ୍ରୀ ଶ୍ରୀ ଜେନା କହିଛନ୍, ରାଉରକେଲା ବିମାନ ବନ୍ଦରକେ ଏୟାରବସ୍ ଆଉ ବୋଇଂ 737 ବାଗିର୍ ବଡ଼ ବିମାନ ଚଲାଚଲ କରବାରେ ଲାଗି ଯୋଗ୍ୟ ବନାବାର୍କେ AAI ତରଫୁ ପ୍ରି ଫିଜିବିଲିଟି ଅଧ୍ୟୟନ କରାଯାଇଛେ। ଏଥିର୍ ଲାଗି 375 ଏକରନୁ ଅଏତ୍କା ଅତିରିକ୍ତ ଜମି ଦରକାର ପଡୁଛେ। ଲିଜ୍ ଜମି ହସ୍ତାନ୍ତର ପ୍ରକ୍ରିୟା ସୁନ୍ଦରଗଡ଼ ଜିଲ୍ଲାପାଳଙ୍କର ଜରିଏ ମୂଲ କରାଯାଇଛେ। ସର୍ବେକ୍ଷଣ ଆଧାର ଥି ଆଏବା ଦିନେ ଜମି ଅଧିଗ୍ରହଣ କରାଯିବା ବୋଲି ମନ୍ତ୍ରୀ ଶ୍ରୀ ଜେନା କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ରାଇଜେ ଆଏଜଠାନୁ ବାର୍ଷିକ ହାଇସ୍କୁଲ ସାର୍ଟିଫିକେଟ୍ ପରୀକ୍ଷା 2026 ମୂଲ ହେଇଛେ। ପରୀକ୍ଷା ଆଏବା ମାସର 2 ତାରିଖ ତକ୍ ଚାଲବା। ପରୀକ୍ଷାର ପହେଲା ଦିନେ ଆଏଜ୍ ବିଦ୍ୟାଳୟ ଗଣଶିକ୍ଷା ବିଭାଗର ଆୟୁକ୍ତ ଆଉ ଶାସନ ସଚିବ ଡାକ୍ତର ଏନ୍ ତିରୁମାଲା ନାୟକ ଭୁବନେଶ୍ୱରର ଭିନ୍ ଭିନ୍ ପରୀକ୍ଷା କେନ୍ଦ୍ର ପରିଦର୍ଶନ କରିକିରି ପରୀକ୍ଷା ବ୍ୟବସ୍ଥାର ସମୀକ୍ଷା କରିଛନ୍। କଟକ ବୋର୍ଡ ମୁଖ୍ୟାଲୟନ କରାଯାଇଥିବା ନିୟନ୍ତ୍ରଣ କକ୍ଷକେ ଯାଇକିରି ଭିଲ୍ ସ୍ଥିତି ଯାଞ୍ଚ କରିଛନ୍। ଇ ବଛର ମୁକ୍ତ ବିଦ୍ୟାଳୟ ସାର୍ଟିଫିକେଟ୍ ପରୀକ୍ଷା ଓ ମଧ୍ୟମା ଶିକ୍ଷାକେ ମିଶେଇକିରି ରାଇଜେ 5,61,979 ଝନ୍ ଛାତ୍ରଛାତ୍ରୀ ପରୀକ୍ଷା ଦେଉଛନ୍। 3082ଟା କେନ୍ଦ୍ରନ ସକାଲ 9 ବଜେନୁ 11:30 ବଜେ ତକ୍ ପରୀକ୍ଷା ହେଇଛେ। ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼ ଆଉ ଅନୁଗୁଳ, ଢେଙ୍କାନାଳକେ ଅଲଗ ଅଲଗ ସହରୀ ଅର୍ଥନୈତିକ ଅଞ୍ଚଳ ଭାବେ ବିକଶିତ କରବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଆଏଜ୍ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଚିଠି ଲେଖିକରି ଅନୁରୋଧ କରିଛନ୍। ରାଜ୍ୟର ସନ୍ତୁଲିତ ଆର୍ଥିକ ବିକାଶକେ ତୁର୍ତି କରବାର୍ ଲାଗି ସରକାର ରାଜ୍ୟର ଭୁବନେଶ୍ୱର, କଟକ, ପୁରୀ, ପାରାଦୀପ ଅର୍ଥନୈତିକ କ୍ଷେତ୍ର ମଡେଲ ଥି ଇ ଦୁହି ଅର୍ଥନୈତିକ କ୍ଷେତ୍ରକେ ସାମିଲ କରବାର୍‌କେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ଚିଠି ଥି ଉଲ୍ଲେଖ କରିଛନ୍। ଶ୍ରୀ ପ୍ରଧାନ କହିଛନ୍, ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼ ଆଉ ଅନୁଗୁଳ, ଢେଙ୍କାନାଳ କ୍ଲଷ୍ଟର ରାଜ୍ୟର ମୋଟ ଘରୋଇ ଉତ୍ପାଦ ଥି 26%ନୁ ଅଏତ୍କା ଯୋଗଦାନ କରୁଛେ। ଇନ ପୁଞ୍ଜି ନିବେଶ ଲାଗି ବହୁତ ସୁଯୋଗ ରହିଛେ। ହେଥିର୍ ଲାଗି ଇ ଅଞ୍ଚଲକେ ଭିଲ୍ ସିଟି ଇକୋନୋମିକ୍ ରିଜିଅନ୍ ଥି ସାମିଲ କରିକରି ବିକଶିତ କରବାର୍ ଲାଗି ପଦକ୍ଷେପ ନେବାର୍‌କେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ମୁଖ୍ୟମନ୍ତ୍ରୀଙ୍କୁ ଅନୁରୋଧ କରିଛନ୍। ଓଡ଼ିଶା ପୁଲିସ୍‌ର ଅପରେସନ୍ ସାଇବର କବଚ ଅଭିଯାନ ଥି ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ସାଇବର ଅପରାଧୀଙ୍କର ପର୍ଦ୍ଦାଫାଶ କରାଯାଇଛି। ସାଇବର ସେଲ୍, କ୍ରାଇମ ବ୍ରାଞ୍ଚ ଆଉ ସମ୍ବଲପୁର ଜିଲ୍ଲା ପୁଲିସ୍ 300ନୁ ଅଏତ୍କା ସନ୍ଦିଗ୍ଧ ବେନାମୀ ବ୍ୟାଙ୍କ ଆକାଉଣ୍ଟ ଯାଞ୍ଚ କରିଛି। ସେଥିର୍ ଭିତରୁ 140ଟା ବ୍ୟାଙ୍କ ଆକାଉଣ୍ଟ 110 କୋଟି 3 ଲାଖ୍‌ନୁ ଅଏତ୍କା ଟଙ୍କା କାରବାର ହେଇଥିବା ପ୍ରାଥମିକ ତଦନ୍ତନୁ ଜଣାପଡ଼ିଛି। ଘଟଣା ଥି ପୁଲିସ୍ 20 ଝନକୁ ଗିରଫ କରିଥିବାର ବେଲେ 32 ଝନକୁ ନୋଟିସ୍ ଜାରି କରିଛି। ସେନ୍ତା ରାଉରକେଲା ପୁଲିସ୍ ଜିଲ୍ଲାର ବନ୍ଧମୁଣ୍ଡା ଥାନା ଇଲାକାନୁ ଆନ୍ତଃରାଜ୍ୟ କ୍ରିକେଟ ବେଟିଂ ସିଣ୍ଡିକେଟ୍‌ର ପର୍ଦ୍ଦାଫାଶ କରବାର ସହିତେ ଛଅ ଜଣକୁ ଗିରଫ କରିଛି। ସେମାନଙ୍କ ଠାନୁ 30 ଲାଖ୍‌ନୁ ଅଏତ୍କା ଟଙ୍କା ଓ ଭିନ୍ ଭିନ୍ ଦରବ ଜବତ କରାଯାଇଛି। ଝାରସୁଗୁଡ଼ା ପୁଲିସ୍ ତରଫୁ ଭିଲ୍ ସଂଗଠିତ ସାଇବର ସିଣ୍ଡିକେଟ୍‌ର ପର୍ଦ୍ଦାଫାଶ କରାଯାଇକରି 15 ଜଣକୁ ଗିରଫ କରାଯାଇଛି। ଅଭିଯୁକ୍ତମାନେ ବେଆଇନ ଆକାଉଣ୍ଟ ଜରିଏ 5 କୋଟିନୁ ଅଏତ୍କା ଟଙ୍କାର କାରବାର କରିଥିବାର ଜଣାପଡ଼ିଛି। କଳାହାଣ୍ଡି ଜିଲ୍ଲାନ 16ଟା ଆକାଉଣ୍ଟ, ବୌଦ୍ଧନ ଛଅଟା, ସୁବର୍ଣ୍ଣପୁର ଜିଲ୍ଲାନ 19ଟା ଆଉ ବରଗଡ଼ ଜିଲ୍ଲାନ 12ଟା ଆକାଉଣ୍ଟ ଯାଞ୍ଚ କରାଯାଇକରି ବହୁତ ଲୋକଙ୍କୁ ଗିରଫ କରାଯିବାର ସହିତ ନୋଟିସ୍ ଜାରି କରାଯାଇଛି। ସମ୍ବଲପୁର ଜିଲ୍ଲା ପ୍ରଶାସନ ଓ ଜିଲ୍ଲା ଦକ୍ଷତା ବିକାଶ ନିୟୋଜନ କାର୍ଯ୍ୟାଳୟ ତରଫୁ ଆଏଜ୍ ସହରର ଅଇଁଠାପାଲି ବିର୍ସା ମୁଣ୍ଡା ପଡ଼ିଆନ ନିଯୁକ୍ତି ମେଳା ହେଇଯାଇଛେ। ମେଳା ଥି ରାଜ୍ୟ ଓ ରାଜ୍ୟ ବାହାରର ଭିନ୍ ଭିନ୍ ଘରୋଇ ସଂସ୍ଥା ଯୋଗ ଦେଇକରି ଜୁଆନ ପିଲା ଟୁକେଲମାନକୁ ସିଧାସଳଖ ନିଯୁକ୍ତି ଦେବାର ସହିତ ନିଯୁକ୍ତି ଭିତ୍ତିକ ତାଲିମ ଦେବାର୍‌କେ ବାଛିଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରଯୁକ୍ତି ବିଦ୍ୟାର ଉପଯୋଗ ସମକର୍ ଲାଗି ସୁଗମ କରବାର୍‌କେ ସବୁ ଦେଶର ଲକ୍ଷ୍ୟ ହେବାର ଦରକାର କହେଲେ ପ୍ରଧାନମନ୍ତ୍ରୀ। ଭାରତ ଏଆଇ ଇମ୍ପାକ୍ଟ ସମ୍ମିଳନୀ 2026ର ପୂର୍ଣ୍ଣାଙ୍ଗ ଅଧିବେଶନକେ କଲେ ସମ୍ବୋଧନ। ବିଧାନସଭାନ ଉପସ୍ଥାପିତ ହେଲା ଚଲିତ ଆର୍ଥିକ ବଛରର ଅର୍ଥନୈତିକ ସର୍ବେକ୍ଷଣ ରିପୋର୍ଟ। ଅଭିବୃଦ୍ଧି ହାର 7.9 ପ୍ରତିଶତ ରହେବା ବୋଲି ଆକଲନ ହେଲା ଆକଲନ। ବିଧାନସଭାନ ଆଏବାକାଲି 2026-27 ଆର୍ଥିକ ବଛର ଲାଗି ବଜେଟ୍ ଉପସ୍ଥାପନ କରବେ ମୁଖ୍ୟମନ୍ତ୍ରୀ। ଆଉ ରାଏଜେ ଆଏଜଠାନୁ ମୂଲ ହେଲା ମାଟ୍ରିକ ପରୀକ୍ଷା। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।